ଇହାଦେ ଆମର ଗହଣରେ ଅଛନ୍ ଆମର ଖୁସବୁ ମହିଳା ଦଳର ମ୍ୟାନେଜର, ସେ ଆମର ପାର୍ଟିକେ କିଛି କହେବେ ବୋଲିକିରି ମୋର ଆଶା ଭରସା। ଆଜ୍ଞା, ଆମର ପାର୍ଟି ଦେଖଲେ ତ ଆପଣଙ୍କୁ ଆମେ କିଛି ଆମର ପାର୍ଟିକେ କେନ୍ତା କରି ଆଗକେ ଯିବା, କେନ୍ତା କରି ଆଗକେ ବଢ଼ି ପାରମୁ, କେନ୍ତା କରି ପ୍ରୋଗ୍ରାମ ମାନେ ଠିକ୍ ହେବା, ସେଥିକି ଲାଗି ଆପଣ କିଛି କହିବେ ବୋଲି ମୋର ଆଶା। ଆଜ୍ଞା ମାନେ ନମସ୍କାର। ଯାହା ବି ମଞ୍ଚରେ ବସିଛନ୍ ସମସ୍ତଙ୍କୁ ବଡ଼ ଭାଇ ମୋର ଜୁହାର, ଆଉ ସାନ ଭାଇ ମୋର ଆଶୀର୍ବାଦ, ଆଉ ଯେତିକି କଳାକାର ବି ଜମିଛନ୍ ସମସ୍ତଙ୍କୁ ମୋର ଜୁହାର ଆଏ। ଆଉ ଇଟା ଆଏଜ୍ ଯେନ୍ ପ୍ରୋଗ୍ରାମଟା କରିଛନ୍ ଆମର ଶିବ ସାହୁ, ଯେ କି ମା ଶକ୍ତିମୟୀ ମହିଳା ଦଳର ମ୍ୟାନେଜର ଶିବ ସାହୁ, ସେମାନେ ଟୁକେଲ ପାର୍ଟି ବି କରିଛନ୍, ଆରୁ ପିଲା ପାର୍ଟି ବି କରିଛନ୍, ଯେଟା ମା ଭଗବତୀ, ସେ ପିଲା ପାର୍ଟି, ଆଉ ମା ଶକ୍ତିମୟୀ ହଉଛେ ଟୁକେଲ ପାର୍ଟି। ଏଟା ଇ ବର୍ଷର ପ୍ରୋଗ୍ରାମ ସରଲା ଏନ୍ତା, ମାନେ ଭୋଜି ଡାକିଛନ୍, ଯେନ୍ଟା ଏ ପିକନିକ ମନଉଛନ୍, ଆଜ୍ ପାଞ୍ଚ ଛଅ ପିଲା ଡାକିକିରି, ଆଜ୍ ବହୁତ ଖୁସି ଲାଗୁଛେ, ଖୁସିର ଦିନଟେ ବି ଆଏ। ମତେ ଡାକିଥିଲେ, ଆଉ ସେନେ ଆମର ଭାଗ୍ୟଶ୍ରୀ ମହିଳା ଶ୍ରୀ ଦଣ୍ଡନାଟ ପାର୍ଟିର ମ୍ୟାନେଜର ଆଜ୍ଞା ଡାକିଛନ୍। ଆଉ କାଣା କହେମି ଆଜ୍ଞା, ବହୁତ ଖୁସି ଲାଗୁଛେ। ଆଉ ସେ ଭାଇ ବି ଡାକୁଛେ, ସେ ଆମର ଭାଗ୍ୟଶ୍ରୀ ମହିଳା ଦଣ୍ଡ ପାର୍ଟି ମ୍ୟାନେଜର ବି ଡାକୁଛେ, ତାହାକୁ ବି ଡାକିଛନ୍। ଯାହା ହଉ, ମତେ ଖୁସି ଲାଗୁଛେ ଯେ ଗୁଟେ କଳାକାର ମୁକୁନ୍ଦ କେ ଜାଣିଥିବେ, ସ୍ୱର୍ଗ ବି ଜାଣିଛନ୍, ଯେ କି ଆମର ରାଧା ରୋଲ ଅଭିନୟ କରସନ୍ ତାଙ୍କର ପାର୍ଟିରେ। ଆଉ ଯେନ୍ ଝିଅ ବାଣୀ ରୋଲ କରୁଛନ୍, ସେ କଳାହାଣ୍ଡିରୁ ଆସିଛନ୍। ଯାହା ହଉ, ମୁଇଁ ଦେଖୁଛେ ଗୁଟେ ମୁକୁନ୍ଦ ଭାଇକେ ଦେଖସି ଯେ ସେ ଶିବ ପାର୍ଟି ବିନା ଅନ୍ୟ ପାର୍ଟି ନାଚି ନାଇଁ ଯାନ୍, ଆର୍ ଗଲେ ବି କାହାର ପାର୍ଟି ଫିକ୍ସ ନାଇଁ ରହନ୍। କଳାକାର ବାହାଦୁର ସେ ରଖିଛନ୍, କୌଣସି ମାନେ ଧୋକା ନାଇଁ ଦିଅନ୍, ଆର୍ ସେ କଳାକାର ପହଞ୍ଚିବା ସେ। ଆଉ ବାବୁଲାଲ ଢୁଲିଆ ଯେନ୍ ଅଛନ୍, ସେ ବହୁତ ବଢ଼ିଆ, ବହୁତ ବଜାସନ୍ ଭଲ୍, ସେ ମୋର୍ ପାର୍ଟିରେ ଆଗରୁ ବଜଉଥିଲେ ବି। ଆରୁ କାଣା କହେମି ଆଜ୍ଞା, ଭାଗ୍ୟଶ୍ରୀ ମହିଳା ଦଳ ମ୍ୟାନେଜର ଡାକୁଛେ ଟିକେ, ସେ ଦୁଇ ପଦ କିଛି କହେବେ। ଆଉ ଶିବ ଭାଇ ମୁଇଁ କହୁଛେ, ଏନ୍ତା କଳାକାର ମାନଙ୍କୁ ଭଲସେ ରଖିଥଉନ୍। ଆଗକେ ଯେନ୍ତା ଇ ବର୍ଷ ସବ୍ ଆର୍ଟିଷ୍ଟ ରହିଲେ, ଫେର୍ ଆର ବର୍ଷ ଯେନ୍ତା ଇ ଆର୍ଟିଷ୍ଟ ରହୁଥିବେ, ଏନ୍ତା କଳାକାରଙ୍କୁ ସମ୍ମାନିତ ଦଉନ୍, ସମ୍ମାନ କରୁଥଉନ୍। ଏତ୍କି କହୁଛେ। ଆଉ ସେ ଆମର ଭାଗ୍ୟଶ୍ରୀ ମହିଳା ଦଳ ପାର୍ଟିର ମ୍ୟାନେଜର ଆସିଛନ୍, ସେ ଦୁଇ ପଦ କିଛି କହେବେ। ହ୍ୟାଲୋ। ପହଲା ତ ସମସ୍ତଙ୍କୁ ମୋର୍ ଜୁହାର। ଯେତେ ଆମର୍ ଭାଇ ଭଉଣୀ ମାନେ ଅଛନ୍, ଆମର୍ ଆଜ୍ଞା ମାନେ ଅଛନ୍, ମୋର୍ ଗୁରୁଜନ ମାନେ ଯେତେ ଅଛନ୍, ସମସ୍ତଙ୍କୁ ମୋର୍ ଜୁହାର। ମୋର୍ ୟୁଟ୍ୟୁବ ଭାଇ ମାନେ, ଟିଟିଆର ମିଡିଆ, କିଷାନ ସମ୍ବଲପୁରୀ, ସାହୁ ଟିଭି, ସେଟା କେନ୍ ଆଜ୍ଞା ତ ଜାଣି ନାଇଁ ପାରଲି, ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ଅଭିନନ୍ଦନ। ଜୟ ମା ଚନ୍ଦ୍ରଲି ପାଟ। ଅଧିକା କାଣା କହେମି, ଏନ୍ତା କରି ଆମର୍ ଦଣ୍ଡ ପାର୍ଟି ମାନେ ସବ୍ ଗୁଟେ ହେଇକରି ରହେବେ। ଆରୁ ଆଗକେ ଏନ୍ତା ରହୁଥାଉ ବୋଲି ମୋର୍ ଆଶା ବିଶ୍ୱାସ। ନମସ୍କାର। ଆଉ ଗୁଟେ କଥା ଆଜ୍ଞା, ମୋର୍ ପରିଚୟ ହେଲା, ମୁଇଁ ମା ତାରିଣୀ ଖୁସବୁ ଦଣ୍ଡ ପାର୍ଟି, ଯେନେ ସମ୍ପୂର୍ଣ୍ଣ ପାର୍ଟି ସବ୍ ଜାନସନ୍, ପଶ୍ଚିମ ଓଡ଼ିଶାର ବିଖ୍ୟାତ ଆଏ, ସେ ପାର୍ଟିର ମ୍ୟାନେଜର ଅଛେଁ। ଆଉ ଗୁଟେ କଥା, ବଲାଙ୍ଗୀର ଜିଲ୍ଲା ଦଣ୍ଡ କଳାକାର ମହାସଂଘର ସମ୍ପାଦକ ଅଛେଁ, ସେଥିର୍ଲାଗି ମୋ ଶିବ ଭାଇ ମତେ ଡାକିଥିଲେ। ଆଉ କଳାକାର କହୁଛେଁ, କୌଣସି କଳାକାର ବି ଯେତେ ଆର୍ଟିଷ୍ଟ ଅଛନ୍, ମ୍ୟାନେଜର ମାନଙ୍କୁ କେବେ ଠକବେ ଆଜ୍ଞା। ହଁ ବୋଲବେ ତ ନାଚିଲେ ହଁ ବୋଲବେ, ନାଇଁ ଯିବା ଥିଲେ ନାଇଁ ବୋଲି କହିଦେବେ। ଆଉ ହଁ ବୋଲିକିରି ମୋବାଇଲ ସୁଇଚ ଅଫ୍ ନାଇଁ କରବେ। ଏତ୍କି ମୋର ଅନୁରୋଧ କଳାକାର ଭାଇମାନଙ୍କୁ, ସେଟା କଳାକାର ବାହାଦୁରୀ ଆଜ୍ଞା। ନାଇଁ ଠକବାରଟା ହଉଛେ କଳାକାର ବାହାଦୁରୀ, ଆର୍ ଠକବାରଟା ହଉଛେ କଳାକାର ତଲେ ରହେସି ଆଜ୍ଞା। ଯେନ୍ କଳାକାର ଠକସି, ସେ କଳାକାର ତଲେ ରହେସି, ତାର୍ ନାଁ ନାଇଁ କମେଇ ପାରେ କେହି ବି। ସେଥି ମୁଇଁ ଅନୁରୋଧ କରୁଛେଁ ଯେ ପ୍ରତ୍ୟେକ ଆର୍ଟିଷ୍ଟ ମାନଙ୍କୁ କହୁଛେଁ, କଳାକାର ଭାଇମାନଙ୍କୁ କହୁଛେଁ, କୌଣସି ମ୍ୟାନେଜରକେ ଧୋକା ନାଇଁ ଦେବେ ଆଜ୍ଞା। ହଁ ତ ହଁ, ନାଇଁ ତ ନାଇଁ, ଆଗରୁ ଶୁନେଇ ଦେବେ ମ୍ୟାନେଜରକେ, ନଚେତ୍ ଠକବେ ନାଇଁ। ଆର୍ ମୋବାଇଲ ସୁଇଚ ଅଫ୍ ନାଇଁ କରବେ। ଏତ୍କି ରହୁଛେଁ ଆଜ୍ଞା, ନମସ୍କାର। ଧନ୍ୟବାଦ। ଆମର ଯେନ୍ ଅଛନ୍ ପଞ୍ଚାନନ ଭାଇ, କାଁ ହେଲା, ସେମାନେ ଆମର୍ନୁ ବହୁତ କଳାକାର ହିସାବେ ଟିକେ ଅଟକା ଅଛନ୍, ଯେହେତୁ ମୁଇଁ ତାକର ବଡ଼ ଭାଇ, ସେଥିଲାଗି ଭାଇ ବୋଲିକରି ମୁଇଁ ଏଇଟା ତାହାକୁ କହୁଛେଁ। ଯେନ୍ କଥା କହିଲେ, ବହୁତ ବଢ଼ିଆ କଥା କହିଲେ, ସେଥିଲାଗି ଆମର ଶକ୍ତିମାଇ ତରଫରୁ ଆଜ୍ଞାକୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା, ଆପଣ ଯେନ୍ କଥା କହିଲେ, କଳାକାର ମାନ ଯେନ୍ କଥାଟେ କହିଲେ ୟୁଟ୍ୟୁବରେ, ଇଟା ବି ଛାଡ଼ି ଦଉନ୍ ଆଜ୍ଞା ମାନଙ୍କୁ, ଆମର ୟୁଟ୍ୟୁବ ଦର୍ଶକ ବନ୍ଧୁ ଆର୍ ୟୁଟ୍ୟୁବ ବାଲାକୁ। କଳାକାରକେ, ମ୍ୟାନେଜରକେ କେତେବେଲେ ବି ସୁଇଚ ଅଫ୍ ନାଇଁ କରବ, ମାନେ ତାକର ମୋବାଇଲ। ତମେ ନିଜର ମୋବାଇଲକେ ସୁଇଚ୍ ଅଫ୍ ନାଇଁ କରବ। କଳାକାର ମାନକୁ ମୁଇଁ ଜୁହାର କରିକି କହୁଛେ, ମ୍ୟାନେଜର ମାନକୁ ଧୋକା ନାଇଁ ଦେବ। ଧୋକା ଦେଲେ ବହୁତ ତମକୁ ତୋର କେନ୍ ଛୁଆଟେ ପଡ଼ିଥିବା, ନାଇଁ କରୁ, ମହାପ୍ରଭୁ ଭଗବାନ ନାଇଁ କରୁନ୍, ଭଲ ତମର ପରିବାର ସବୁ ଭଲ କରି ଥାଉନ୍। ତମକୁ ଯେନ୍ତା ଦୁଇ ପଇସାର ଜରୁରୀ ଥିସି, ଆମକୁ ହେନ୍ତା ତମର କଳାକାରଟେ, ତମର କଳାକେ ଆମକୁ ଜରୁରୀ ଥିସି। ପଇସା ନାଇଁ ସେ। ତମର କଳାକେ ଯେନ୍ ଆମେ ଅମକା ଜାଗାରେ, ଅମକା ଗାଁରେ ସେ କଳା ଟିକେ ଦେଖାମା, ସେ ଅମକା କୃଷ୍ଣ କି ଅମକା ରାଧା, ଅମକା ଦୂତୀ ଆଇବେ ବୋଲିକି ଯେନ୍ ଆଶା କରିଥିବେ, ସେ ଆଶାଟା ନିରାଶା ହେଇଗଲେ ତମେ ଯେତେ କମାଲେ ବି ନାଇଁ ହୁଏ, ନାଇଁ ଅଟେ ତମକୁ। କେବେ ବି ନାଇଁ ଅଟେ। କେବେ ବି ନାଇଁ ଅଟେ। ଏଟା ମନେ ରଖିଥିବ। ହଁ, ମ୍ୟାନେଜର ଯଦି ଅସୁବିଧା କଲା ଆର୍ଟିଷ୍ଟକେ, ଆର୍ଟିଷ୍ଟ ଯଦି ଘରେ କହୁଛେ, "ଭାଇ, ମୋର ଅସୁବିଧା ହଉଛେ, ଆଉ ମତେ ପଇସା ଏତ୍କି ଦରକାର ଅଛି କି ମତେ ସାହାଯ୍ୟ କର।" ସେଟା ମ୍ୟାନେଜର ନୁହେଁ, ମ୍ୟାନେଜରର ଭୁଲ ଅଛି। ଆଉ ଯଦି ମ୍ୟାନେଜର ସବୁ ସାହାଯ୍ୟ କଲା ପରେ ବି ଯଦି ଆର୍ଟିଷ୍ଟ ଠକୁଛେ ବେଲେ, ସେ କେବେ ଆଗକେ ବଢ଼ି ନା, ଯେତେ କମାଲେ ବି ନାଇଁ ଅଟେ, ଯେତେ କମାଲେ ବି ତାହାକେ ନାଇଁ ଅଟେ। ହେତ୍କି କହୁଛେ ମୁଇଁ ଯେ କୌଣସି କଳାକାର ନା ମାନେ କମୁଛ, ବଡ଼ ବଡ଼ କଳାକାର ମାନେ ଅଛ, ଆଉ ସବୁ ଇ କଳାକାର ମାନେ ଯଦି ନା କମାସି, ସେ ତାର ବହୁତ ନା କମାସି। ସେଥିର୍ ଲାଗି ମୁଇଁ କହୁଛେ ଯେ ମ୍ୟାନେଜର ମାନେ କେବେ ବି ଆର୍ଟିଷ୍ଟ ମାନେ ଧୋକା ନାଇଁ ଦେବ, ନାଇଁ ଠକବ, ଆଉ ମୋବାଇଲ ସୁଇଚ୍ ଅଫ୍ ନାଇଁ କରବ ଭାଇ ମାନେ। ଏତ୍କି କହିକିରି ମୁଇଁ ରହୁଛେ, ନମସ୍କାର ଆଜ୍ଞା। ଆର୍ ସବୁ ମ୍ୟାନେଜର ମାନେ ସମାନ ନାଇଁ ନ। ଆମେ ଗର୍ବ କରବାଟା ମୁଇଁ ମ୍ୟାନେଜରଟେ ଆର୍ ମୁଇଁ ଭଲ୍ ଲୋକ୍ ବୋଇଲେ ବୋଇଲେ ନୁହେଁ ସେ। ଆର୍ ମ୍ୟାନେଜର ଆଜ୍ଞା ମାନେ ବି କଳାକାର ଯେନ୍ଟା ଆମର ଛୁଆ ସାଙ୍ଗେ ସମାନଟା, ଆମର ଘରର ପୁଅ ଝି ସାଙ୍ଗେ ସମାନଟା। ଯେ ନିଜର ପୁଅ ଝି ବୋଲିକିରି ନାଇଁ ମାନଲା, ଆର୍ ହେନ୍ତା ବ୍ୟବହାର ନାଇଁ ଦେଲା କି ହେନ୍ତା ନାଇଁ କଲା, ତାହାକେ କେଭେ ବି ନାଇଁ ଜାନେ। ଆର୍ ଖାଲି ଆମେ କଳାକାର ମାନକୁ ଦୋଷ ଦେଲେ ବି ନାଇଁ ହୁଏ, ମ୍ୟାନେଜର ମାନେ ବି ଦୋଷ ଦେ। ଆମେ ଘରେ ଯେନ୍ତା ପରିବାର ରହେସୁଁ, ହେନ୍ତା କରି ରହେଲେ ଯାକେ ପାର୍ଟିଟା ଭଲ୍ କରି ଚଲେ। ଦର୍ଶକ ବନ୍ଧୁ, ନମସ୍କାର। ଜୟ ମା ଶକ୍ତିମୟୀ ଛେଲିଆପାଟ, ଜୟ ମା ଭଗବତୀ। ଜୟ। ରାଧାର ବିନେ ମୋର୍ ଜୀବନ ଅଧା, ତତେ କହୁଛେ ବୁଝେଇ କରି ଗୋ ଦୂତୀ। ଏ ମୋର୍ ଚନ୍ଦ୍ର ମୁହିଁକେ, ହାୟ ମୋର୍ ସପୁର ମୁହିଁକେ, ଏ ମୋର୍ ଫୁଲକି ଗାଲିକେ କେନ୍ତା ଭୁଲି ପାରମି ମୁଇଁ। ଟିକେ ମାର ଝଲକ ଟିକେ ଲେଖିଦିଅ। ତ ହେଟା ଆମ ଗଣେଶ ପୂଜାକେ ଆସୁଛେ। ରାଧାର ବିନେ ଜୀବନ ଅଧା। ରାଧା ବିନେ ଜୀବନ ଅଧା, ତତେ ବୁଝେଇ କହୁଛେ ମୁଇଁ ଗୋ ଦୂତୀ। ଏ ମୋର୍ ଗୋଲ ମୁହିଁକେ, ମୋର୍ ସପୁର ମୁହିଁକେ, ମୋର୍ ଧାର ମୁହିଁକେ ଗୋ କେନ୍ତା ଭୁଲି ପାରମି ମୁଇଁ। ଏ ମୋର୍ ଗୋଲ ମୁହିଁକେ, ମୋର୍ ଧାର ମୁହିଁକେ ଗୋ କେନ୍ତା ଭୁଲି ପାରମି ମୁଇଁ।